ହ୍ୟାଲୋ, ଜୁହାର। ଆଜିର ଏଡିସନ୍ ହେ ପ୍ରଭୁ ରକ୍ଷା କରରେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର ଟପିକ୍ଟା ତ ହେନ୍ତା କିଛି ନାଇଁ। ସେ କାଣା ହେଇଥିଲା, ମୋର୍ ଦିଅର୍, ହେଲା, ମୋର୍ ଦିଅର୍ କାଣା କଲେ, ଆନିଦେଲେ ଆମର୍ ଲାଗି ସେ ଫରେନ୍ରୁ ନାଇଁ ଥିସି କେଁ, ସେ ଚା ଯେନ୍ ଟିପ୍ ଟିପ୍ କରବାର୍ଟା, ସେଟା ଆନିଦେଲେ ଯେ ପୁଆକୁ କେତେ ଭେରାଇଟି। ଆକ୍ଚୁଆଲି ସେଟା ତାଙ୍କର୍ ଆପଲ୍ ବାଲା ଅଛେ, ଅରେଞ୍ଜ ବାଲା ଅଛେ, ଏନ୍ତା ସବୁ ବିଭିନ୍ନ ପ୍ରକାର ଇ ଯେନ୍ ଫଲ୍ ମାନକର୍ ସେଟା ଫ୍ଲେଭର୍ ଯେ ଦେଖିକରି ତ ମୁଇଁ ବଢ଼ିଆ ଖୁସ୍ ହେଲି, ବୁଝଲ। ସେଟା ଆକ୍ଚୁଆଲି ତମେ ମାନେ ସକାଲୁ ଯେତେବେଲେ ଉଠବ, ଗରମ୍ ପାନି ନେବ, ସେଥିରେ ତାକେ ପକେଇଦବ, ୱାନ୍ ଟୁ ଥ୍ରୀ ଡିପ୍ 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 କରିଦବ, ଆଉ ଟିକେ ଟାଇମ୍ କଭର୍ କରିକି ରଖିଦବ ବଏଲେ ସେ ଯେନ୍ ରସ୍ଟା ବାହାରବା ନି, ଚାପତି ଲେଖେ ହେ, କିନ୍ତୁ କେନ୍ତା ଫ୍ଲେଭର୍ କରୁଛନ୍ ମୁଇଁ ବି ବୁଝି ନାଇଁ ପାରଲି। କିନ୍ତୁ ପିଇଲେ ପୁରା ସେ ଅରେଞ୍ଜ ଲେଖେ ଲାଗ୍ସି। କିନ୍ତୁ ମତେ ତ ଟେଷ୍ଟ ନାଇଁ ଜନା ନା, ମାନେ ମୋର୍ ମୁହଁ ହେନ୍ତା ମାନେ ହାଏ, ଜାନିଛ ତ, ମୁଇଁ ରାନ୍ଧି ଭଲ୍ ନାଇଁ ଜାନେ, ମାନେ ମତେ ଟେଷ୍ଟ ବି କରି ନାଇଁ ଆସେ ଭଲସେ, ବୁଝଲ। ମାନେ ମତେ ସବୁ ଜିନିଷ ଭଲ୍ ଲାଗ୍ସି, କିନ୍ତୁ ଇ ଜିନିଷଟା ଯେନ୍ ଆସିଛେ, ସେଟା ମୋର୍ ଲାଗି ବହୁତ୍ ଷ୍ଟ୍ରଙ୍ଗ ହେ, ବହୁତ୍ ଷ୍ଟ୍ରଙ୍ଗ ହେ। ମାନେ ସେ ଯେନ୍ ଅରେଞ୍ଜଟା ଅବଶ୍ୟ ମୁଇଁ ଏବେ କରୁଛେ, ସେ ଅରେଞ୍ଜ ବାଲା ଯେନ୍ ହେ ନା, ସେଟା ମୋର୍ ଲାଗି ବହୁତ୍ ଷ୍ଟ୍ରଙ୍ଗ ହେ। ତ ମୁଇଁ କାଁ କରବି? ସେ କାଁ କଲି, ମୁଇଁ ଚିନି ପକାଲି, ତାପରେ ପାନିର ମାତ୍ରାଟା ବଢ଼େଇ ଦେଇଛେଁ। ସବୁଦିନ ଗୁଟେ ଗୁଟେ ନୂଆ ଟ୍ରିକ୍ କରୁଛେଁ, ଯେନ୍ଥିରେ କି ମତେ ସେଟା ଭଲ୍ ଲାଗ୍ବା, ମୋର୍ ହିସାବରେ ସେଟା ଭଲ୍ସେ ହେବା। ତ ହେନ୍ତା ଆଜି ହେଟା କରୁ କରୁ ଭାବଲି, ଆରେ, ମୁଇଁ ପଚରାସି, ଆମର୍ ଯେନ୍ ଭିଉଅର୍ସ ଅଛନ୍, ତାଙ୍କୁ ଟିକେ ପଚରାସି ଇ ଜିନିଷଟା, ଯେନ୍ଟା ମୋର୍ ମୁଣ୍ଡରେ ବସ୍ଲା ଏବେ, ହେଲା। ମାନେ ଆମର୍ ଜୀବନଟା ବି ହେନ୍ତା ହେ, ହେ କି ନାଇଁ? ଆମେ ପ୍ଲସ୍ ମାଇନସ୍ କରି କରି ଆମର୍ ନିଜକେ ନିଜେ ଡିସ୍କଭର୍ କରସୁଁ, ମାନେ ଖୁଜସୁଁ କହ, ମାନେ ମତେ କାଣା ପସନ୍ଦ, ମତେ କେନ୍ ଜିନିଷ ଭଲ୍ ଲାଗ୍ବା। ସବୁଠୁ ବେଶୀ ଜିନିଷ ଅଛେ, ମୁଇଁ ମୋର୍ ରୋଜଗାରଟା କାଣା ହେବା, ସେଟା ଜାନବାର୍ ଲାଗି ଆମେ କେତେ କାଣା କରସୁଁ। ଆଗର୍ କାଲେ ତ ମା ବାପା ମାନେ ତାଙ୍କର୍ ଗୁଡ଼ା ଦୁ ଛୁଆ, ଆଉ ସେଥିରେ ସେମାନେ ଏତେ ଇମ୍ପୋର୍ଟାନ୍ସ ନାଇଁ ଦଉଥିଲେ, କିନ୍ତୁ ଛୁଆମାନେ ନିଜେ ନିଜେ ଭାବି ପାରୁଥିଲେ କାଣା ବନମୁ, କାଣା ନାଇଁ। ସମସ୍ତେ ଦେଖବ, ଆଗର୍ କାଳର୍ ଲୋକମାନଙ୍କର୍, ତୁମର୍ ଯେନ୍ ମାମୁଁ ଥିବେ କି କାକା ଥିବେ, ସେମାନେ କେତେ କ୍ୱାଲିଫାଏଡ୍ ଆଉ କେତେ ମାନେ ସକ୍ସେସଫୁଲ୍ ଲାଇଫ୍ରେ। କାଁ ଜାନିଛ? କାଏଁଯେ କି ସେ ଟାଇମ୍ରେ ପ୍ରାକ୍ଟିକାଲ୍ ଏକ୍ସପିରିଏନ୍ସ ଥିଲା, ମାନେ ଷ୍ଟ୍ରଗଲ୍ ଥିଲା ଲାଇଫ୍ରେ। ଏବେ ଆମର୍ ମାନଙ୍କର୍ ପାଖେ ଯାହା ବି କହ, ଆଗର୍ ଜମାନାରୁ ଆମର୍ ପାଖେ ଟିକେ ବେଟର୍ ଟେକ୍ନୋଲୋଜି ଅଛେ, ଠିକ୍ ଅଛେ। ସମସ୍ତଙ୍କର୍ ଘରେ ଘରେ ମୋବାଇଲ୍ ଅଛେ। ଦେଖ, ମୁଇଁ ଯେନ୍ କଥା ହଉଛେ ତମର୍ ସାଙ୍ଗେ, ଏନ୍ତା ମୋବାଇଲ୍ ଅଛେ, ଫ୍ରିଜ୍, କୁଲର୍, ଟିଭି, ଏସି, ସବୁ ଜିନିଷ ଅଛେ, କିନ୍ତୁ ଗଛ୍ ତ ନିନ ନା। ଗଛ୍କେ ତ କାଟିକି ଆମେ ଘର୍ ବନେଇଛୁଁ, ଏନଭାୟରମେଣ୍ଟ ନାଇଁନ, ବାକି ସବୁ ଜିନିଷ ଅଛେ। ତ ଛୁଆମାନଙ୍କର୍ ଲାଗି ବି ସେମ୍ ଜିନିଷଟା ହଉଛେ। ଏବେ ଆମର୍ ଛୁଆମାନଙ୍କର୍ ଲାଗି ସେମାନେ ନିଜେ ନାଇଁ ଜାନିପାରବା ଆମେ କେନ୍ କ୍ୟାରିୟର୍ ଚୁଜ୍ କରମୁ, କାଁଯେ ମୋର୍ ଇଣ୍ଟରେଷ୍ଟ କାଣା ଏ ଜାନି ନାଇଁ ପାରବାର୍, କାଁଯେ କି ତାଙ୍କୁ ଲାଗି ଆମେ ଏନଭାୟରମେଣ୍ଟ ହେନ୍ତା ଦେଇ ନାଇଁ ପାରବାର୍। ଏନଭାୟରମେଣ୍ଟ ମାନେ ଏଟା ନୁହେଁ କି ସୁବିଧା, ଘରେ ରହେବାର୍ କି କାଣାର ସୁବିଧା ନାଇଁ କହେବାର୍ ମୁଇଁ। ମୁଇଁ କହୁଛେଁ, ନେଚୁରାଲ୍ ଏନଭାୟରମେଣ୍ଟ। ମାନେ କାଣା ତାଙ୍କୁ ଆସିକରି ବାସନ୍ ମାଜବାକେ ପଡୁଛେ କେଁ? ନାଇଁ ନା। କି ତାଙ୍କୁ ଯାଇକରି ଏନ୍ତା ଚାଲିକରି କେତେ ଦୂର୍ ଯାଉଛନ୍? ସେ ସାଇକେଲ୍ ସ୍କୁଟର୍ରେ ଯାଉଛନ୍, ବୁଝଲ? ଷ୍ଟ୍ରଗଲ୍ ତାଙ୍କର୍ ଲାଇଫ୍ରେ କେନ୍ ଅଛେ? ସ୍କୁଲ୍ରେ ବି କିଛି ଅସୁବିଧା ହେଲା, ପେରେଣ୍ଟସ୍ ମାନେ ପୁଞ୍ଚି ଯାଉଛୁ ଆମେ, ହେ ମୋର୍ ଛୁଆକେ କାଇଁ କହେଲ, ହେଲା। ସେତାର୍ ଲାଗି ବି ସେମାନେ ଜାନୁଛନ୍ କି ମୁଇଁ ଖାଲି ଗୁଟେ କମ୍ପ୍ଲେନ୍ କରବି, ମୋର୍ ଟିଚର୍ର ହାଲତ୍ ଢିଲା ହେଇଯିବା। ଟିଚର୍ ମାନେ ବି କାଣା କରୁଛନ୍? ଥରେ ଦୁଇଥର କହୁଛନ୍, ନାଇଁ ବୁଝଲେ ଛୁଆମାନେ ତ ଛାଡ଼ି ଦଉଛନ୍। ଏଟ୍ the and ଯେତେବେଲେ ରେଜଲ୍ଟ ବାହାରୁଛେ, ଫେଲ୍ ହଉଛନ୍, ନାଇଁ ତ କମ୍ ମାର୍କ ଆଣୁଛନ୍, ସେତ୍କି ବେଲେ ପେରେଣ୍ଟ ମାନେ ଯାଇକି ଫେର୍ ସେ ଟିଚର୍କେ ଗୁଡ଼ଉଛନ୍। ହେଲେ ହେନ୍ତା ହେସି, ଇଟା ଲାଇଫ୍ର ଚକର୍ ଏ। ତ ଏତାର ସଲ୍ୟୁସନ୍ କାଣା, ମୁଇଁ କିଛି ନି ବୁଝିପାରବାର୍। ଆଉ ସେ କଳିଯୁଗର ସେ ମାଳିକାରେ ବି କାଣା କାଣା ଅଛେ, ସବୁ ଲେଖା ହେଇଛେ। ସେ ଗୁଟେ ମୁଇଁ ଦେଖୁଥିଲି, ମାନେ କଳିଯୁଗର ଲକ୍ଷଣ ହିସାବରେ ଗୁଟେ ଲକ୍ଷଣ ସେଥିରେ ଥିଲା କି ବାପ ମା ଏତ୍କି କେୟାର୍ ନେବେ ଛୁଆର, ଏତ୍କି କେୟାର୍ ନେବେ ଛୁଆର କି ସେ ମାନେ ଆଗ୍କେ ବଢ଼ି ନାଇଁ ପାରେ ଏକ୍ଲା। ସେ ଯେନ୍, କାଣା ଥିଲା ଗା ଷ୍ଟୋରିଟା, ମୁଇଁ କହେବି। ହେଲା, ସେ ଗୁଟେ ଗାଈଟେ ତାର୍ ବଛଡ଼ାକେ, ମାନେ ଯେନ୍ ତାର୍ ଛୁଆକେ ଚାଟି ଚାଟି ସଫା ନାଇଁ କରସନ୍, ସେ ଏନ୍ତା ସଫା କଲା ଯେ ତାର୍ ରକ୍ତ ବାହାରିଗଲା ମାନେ। ବୁଝିଲ? ତ ଏସବୁ ଜିନିଷ ଗୁଡ଼ା ଆକ୍ଚୁଆଲି ବୁଝବାଟା ବି ମୁସ୍କିଲ୍ ହେ, ଆଉ ନିଜର୍ ଜୀବନରେ କରବାରଟା ବି, ମାନେ ଆଗକେ ବଢ଼ବାରଟା ବି ବଡ଼ା କଷ୍ଟ ହଉଛେ। କେନ୍ଟା ଠିକ୍, କେନ୍ଟା ଭୁଲ୍ ଜନା ନି ପଡ଼ବାର୍। ହେଲା, ଛୁଆମାନଙ୍କର୍ ତ ଆମେ କେବେ ବି ଖରାପ୍ ନି ଚାହୁଁ। ତ କାଁ କର୍ମା କେଜାନୁ? ହେ ପ୍ରଭୁ, ରକ୍ଷା କର। ନମସ୍କାର।